ଜାଗାର ହିସାବେ ଯଦି ଆମକୁ ଧାନ୍‌କେ ଯଦି ଠିକ୍ ହିସାବେ ଉତରାବାର୍ ଲାଗି ହେଲେ ଆପଣମାନକୁ ଡ୍ୟୁରେସନ୍‌କେ ଧ୍ୟାନ ଦେବାଟା ବହୁତ ଜରୁରୀ ହେ। ଡ୍ୟୁରେସନ୍ କାଣା, କେତେ ଦିନିଆ ଧାନ୍ ହେଇଛେ, ଇ ଜିନିଷ୍‌କେ ଆପଣମାନକୁ ଧ୍ୟାନ ଦେବାଟା ଜରୁରୀ। ଛୋଟ୍ ଧାନ୍ କେତେ ପ୍ରଡକ୍ସନ୍ ଦେସି, ଆମର ଯେନ୍ ମଧ୍ୟମ ଧାନ୍ ଥିସି, ସେ ଧାନ୍‌ଟା କେତେ ପ୍ରଡକ୍ସନ୍ ଦେସି, ଆଉ ବଡ଼ ଧାନ୍‌ଟା କେତେ ପ୍ରଡକ୍ସନ୍ ଦେସି, ଆଉ କେନ୍ଥିର୍ ଲାଗି ଦେସି, ସେ ଜିନିଷ୍ ବି ଜାନବାର୍ ଲାଗି ପାଇବି। ପହଲା ଜାନୁ ଆମେ ଦେଖ, ଇଏ ଡ୍ୟୁରେସନ୍‌ଟା କେନ୍ତା ହିସାବେ ଥିସି। ଦେଖ, ପହଲା ହେଲା ଦେଖ, ସର୍ଟ ଡ୍ୟୁରେସନ୍ ଥିସି, ଯେନ୍ଟାକି ଆମେ ଛୋଟ୍ ଧାନ୍ ବୋଲଛୁଁ। ସେକେଣ୍ଡ ନମ୍ବରରେ ହେଲା ଦେଖ, ମିଡିୟମ୍ ବାଲା ଡ୍ୟୁରେସନ୍, ଯେନ୍ଟାକି ଆମେ ମଧ୍ୟମ ବାଲା ମଞ୍ଜି ବୋଲଛୁଁ। ଆଉ 3 ନମ୍ବରରେ ହେଲା ଆମରଟା ଦେଖ, ଲଙ୍ଗ୍ ଡ୍ୟୁରେସନ୍, ଯେନ୍ଟାକି ଆମର ବଡ଼ ଧାନ୍ ହେ। ଇ ଧାନ୍ ମାନକୁ ଆମେ ଆପଣମାନେ କେନ୍ କେନ୍ ଜାଗାରେ ଯଦି ଲଗାବେ ବୋଇଲେ ଭଲ୍ ହିସାବେ ପ୍ରଡକ୍ସନ୍ ଦେଇପାରବେ। ପହଲା ଦେଖ, ଆମେ ସର୍ଟ ଡ୍ୟୁରେସନ୍‌କେ ଜାନିନୁ, ଯେନ୍ଟାକି ଛୋଟ୍ ଧାନ୍। ଛୋଟ୍ ଧାନ୍ ଦେଖ, ଆମର 90 ଦିନ୍‌ନୁ ନେଇକରି ଯଦି 120 ଦିନରେ ଯଦି ଯେନ୍ ଧାନ୍‌ଟା ହଉଛେ, ସେଟା ହଉଛେ ସର୍ଟ ଡ୍ୟୁରେସନ୍ ବାଲା ଧାନ୍। ଦେଖ, ଆପଣମାନେ ଯଦି ସର୍ଟ ଡ୍ୟୁରେସନ୍ ବାଲା ଯଦି ଧାନ୍ ମଞ୍ଜି ଯଦି ନେବାର୍ ଲାଗି ଯଦି ଚାହୁଁଛନ୍ ବୋଇଲେ, ଆପଣମାନଙ୍କୁ ପହଲା ଆପଣମାନଙ୍କର ପାନିର ବ୍ୟବସ୍ଥାକେ ପହଲା ଦେଖବାର୍ ଲାଗି ପଡ଼ବା। ଦେଖ, ଆପଣମାନଙ୍କର ଜାଗାରେ ଯଦି ଆପଣମାନଙ୍କର ମାଟିରେ ଯଦି ୱାଟର ହୋଲ୍ଡିଂ କାପାସିଟି ଯଦି କମ୍ ଅଛି ବୋଇଲେ, ପାଏନ୍ ଯଦି ଆପଣମାନଙ୍କର ବର୍ଷିଲେ କି ଆପଣମାନେ ବୋରୱେଲ୍‌ରେ ପାଏନ୍ ଧରୁଛନ୍ ବୋଇଲେ, ପାଏନ୍ ଯଦି ଜଲ୍ଦି ଅଣ୍ଟି ଯଦି ଯାଉଛେ ବୋଇଲେ, ଇ ଜାଗାରେ ଆପଣମାନଙ୍କୁ ସର୍ଟ ଡ୍ୟୁରେସନ୍ ବାଲା ଧାନ୍ ନେବାରଟା ଜରୁରୀ ହେ। କାଏଁ ହେସି ଇ ଜାଗାରେ ଦେଖ, ସର୍ଟ ଡ୍ୟୁରେସନ୍ ବାଲା ଧାନ୍ କାଏଁ ହେସି, କମ୍ ଦିନରେ ହେଇଥିସି, ଆଉ ତାର୍ ସାଙ୍ଗେ ପ୍ଲସ୍ ପାଏନ୍ ବି କମ୍ ଦରକାର କରିଥିସି, ଯେନ୍ଥିର୍ ଲାଗି ଆମର ଜମିନଟା ହଉଛେ କମ୍ ୱାଟର ହୋଲ୍ଡିଂ କାପାସିଟି ବାଲା ଜମିନ, କମ୍ ରହୁଛେ ପାଏନ୍, ତ ଇ ଜାଗାରେ ଆମକୁ ଛୋଟ୍ ଧାନ୍ ନେବାରଟା ବହୁତ ବଢ଼ିଆ ହେବା ମତେ ବାଗିର୍ ଲାଗ୍ସି। ତାରପରେ ଦେଖ, ବର୍ଷାକେ ଧ୍ୟାନ ଦେଇକରି ବି ଆପଣମାନେ ସର୍ଟ ଡ୍ୟୁରେସନ୍ ଧାନ୍ ନେଇ ପାରବେ। ଇ ବର୍ଷ ଦେଖ, ପାନି ବର୍ଷିବାର ସମ୍ଭାବନାଟା କମ୍ ଅଛି ଭଳିଆ ଲାଗୁଛେ ବୋଇଲେ, ଇ ଜାଗାରେ ଯଦି ଆପଣମାନେ ସର୍ଟ ଡ୍ୟୁରେସନ୍ ବାଲା ଯଦି ଧାନ୍ ନେବେ ବୋଇଲେ ଆପଣମାନଙ୍କୁ ବଢ଼ିଆ ହେବା। ଆଉ ଯଦି ଆପଣମାନେ ଗୁଟେ ଧାନ୍ ଯଦି କରୁଛନ୍ ଆଉ ତାରପରେ ନେକ୍ସଟ ଆଉ ଗୁଟେ ଚାଷ୍ ଯଦି କରବାର୍ ଲାଗି ଚାହୁଁଛନ୍, ମନେକର ଡାଲୁଆ ଚାଷ୍ ଯଦି କରବାର୍ ଲାଗି ଚାହୁଁଛନ୍, କି ଆପଣମାନେ ମୁଗ୍ ଯଦି ବୁନବାର୍ ଲାଗି ଚାହୁଁଛନ୍, କି ଆଉ ଗୁଟେ ଚାଷ୍ ଯଦି ଜଲ୍ଦି ଯଦି କରବାର୍ ଲାଗି, ଧାନ୍‌କେ କାଟିକରି କରବାର୍ ଲାଗି ଚାହୁଁଛନ୍ ବୋଇଲେ, ଇ ଜାଗାରେ ବି ଆପଣମାନେ ସର୍ଟ ଡ୍ୟୁରେସନ୍ ବାଲା ଧାନ୍‌କେ ନେଇ ପାରବେ। ଆଉ ଇ ସର୍ଟ ଡ୍ୟୁରେସନ୍ ବାଲା ଧାନ୍ ଦେଖ, ପ୍ରଡକ୍ସନ୍‌ଟା ଇଟା ଟିକେ କମ୍ ଦେଇଥିସି, କେତେ ଦେଇଥିସି, 18ରୁ ନେଇକରି 30 କୁଇଣ୍ଟାଲ ତକ୍ ଆସିଥିସି। ଆଉ ଚାଷୀର ଯତନ ହିସାବେ କେଁ ହେଲା କମ୍ ପ୍ରଡକ୍ସନ୍ ଦେସି? ସର୍ଟ ଡ୍ୟୁରେସନ୍‌ର ଧାନ୍ ଦେଖ, କମ୍ ଦିନରେ ହେଇଥିସି ଇଟା, 90ନୁ ନେଇକରି 120 ଦିନରେ ହେଇଥିସି। କମ୍ ଦିନରେ ହେଇଥିସି ବୋଇଲେ ତାହାକେ ଦେଖ, ବଢ଼ବାର୍ ଲାଗି କମ୍ ସମୟ ମିଳିଥିସି, ଇଲ୍ ଆସବାର୍ ଲାଗି କମ୍ ସମୟ ମିଳିଥିସି, ମଞ୍ଜି ବତୁରବାର୍ ଲାଗି ବି କମ୍ ସମୟ ମିଳିଥିସି, ଯେନ୍ଥିର୍ ଲାଗି ଓଜନ ବି ଟିକେ କର୍ କମ୍ ଦେଖବାର୍ ଲାଗି ମିଳିଥିସି। ହେଥିର୍ ଲାଗି ଇ ଆମର ଯେନ୍ ସର୍ଟ ଡ୍ୟୁରେସନ୍ ବାଲା ଧାନ୍ କମ୍ ପ୍ରଡକ୍ସନ୍ ଦେଇଥିସି। ମଧ୍ୟମ ଡ୍ୟୁରେସନ୍ ବାଲା ଧାନ୍ ଦେଖ, 120 ଦିନୁ ନେଇକରି 140 ଦିନରେ ହେଇଥିସି। ଆଉ ଇ ମଧ୍ୟମ ଡ୍ୟୁରେସନ୍ ବାଲା ଧାନ୍‌ର ମତେ ଗୁଟେ ଜିନିଷ୍ ପସନ୍ଦ ଲାଗ୍ସି, କେନ୍ସି ଚାଷୀର୍ ମନ୍‌କେ ଦୁଃଖ ନି। ଇ ଧାନ୍‌ଟା ଦେଖ, ମଧ୍ୟମ ହିସାବେ ହେଇଥିସି ଦେଖ, ଆଉ ପ୍ରଡକ୍ସନ୍ ବି ଇତାର୍ ମଧ୍ୟମ ମିଳିଥିସି। କେତେ ମିଳିଥିସି ଦେଖ, ଇତାର୍ ପ୍ରଡକ୍ସନ୍‌ଟା 25ନୁ ନେଇକରି 40 କୁଇଣ୍ଟାଲ ତକ୍ ମିଳିଥିସି। ଆଉ ଚାଷୀର ଯତନ ହିସାବେ ପାଏନ୍‌ର ବ୍ୟବସ୍ଥା ଯଦି ଟିକେ କମ୍ ଅଛି ବୋଇଲେ, ଆପଣମାନଙ୍କର ମଧ୍ୟମ ୱାଟର ହୋଲ୍ଡିଂ କାପାସିଟି ବାଲା ଜମିନ୍ ହେ, କିଛି ମାତ୍ରାରେ ଯଦି ପାଏନ୍ ଯଦି ରହୁଛେ ବୋଇଲେ, ଇ ଜାଗାରେ ଆପଣମାନେ କାଁ କରବେ, ମିଡିୟମ ଡ୍ୟୁରେସନ୍ ବାଲା ଧାନ୍ ନେଇ ପାରବେ। ଆପଣମାନଙ୍କର ବାହାଲ ଜମିନ୍ ଥିସି, ଗୁଟେ ଗୁଟେ ଜାଗା ଦେଖିଥିବେ, ଯେନ୍ଟାକି ଆମର 120ନୁ ନେଇକରି 140 ଦିନ ତକ୍ ପାଏନ୍ ଠିକ୍ ହିସାବେ ରହେସି, ଆଉ ଆଗକେ ପାଏନ୍ ନି ରହେନ। ସେ ଜାଗାରେ ଯଦି ଆପଣମାନେ ମଧ୍ୟମ ଡ୍ୟୁରେସନ୍ ବାଲା ଧାନ୍ ନେବେ ବୋଇଲେ ବଢ଼ିଆ ହେବା। ଆଉ ଇ ମଧ୍ୟମ ଡ୍ୟୁରେସନ୍ ଧାନ୍ ମଧ୍ୟମ ହିସାବେ ପ୍ରଡକ୍ସନ୍ କେନ୍ଥିର୍ ଲାଗି ଦେଇ? ମଧ୍ୟମ ହିସାବେ ଦେଖ, ଆମର ଜମିନ୍‌ରେ ରହେସି, ବଢ଼ବାର୍ ଲାଗି ମଧ୍ୟମ ଟାଇମ୍ ମିଲିଥିସି, ଇଲ୍ ଆସବାର୍ ଲାଗି ବି କିଛି ତାହାକେ ସମୟ ମିଲିଥିସି, ଆଉ ଦାନା ବତୁରିବାର୍ ଲାଗି ବି ତାହାକେ କିଛି ପରସେଣ୍ଟେଜରେ ସମୟ ମିଲିଥିସି। ସେଥିର୍ ଲାଗି ଇତାର୍ ପ୍ରଡକ୍ସନ୍‌ଟା ଆମର 25ନୁ ନେଇକରି 40 କୁଇଣ୍ଟାଲ ତକ୍ ପ୍ରଡକ୍ସନ୍ ହେଇଥିସି। ତାରପରେ ଆମେ 3 ନମ୍ବରରେ ଜାନିନୁ ଆମେ ଲଙ୍ଗ୍ ଡ୍ୟୁରେସନ୍। ଇ ବଡ଼ ଧାନ୍‌ଟା କାଁ ହେସି ଦେଖ, ଉତ୍ପାଦନ ଦେବା ଦିନ, ଧାନ୍ ଉତରିବାର୍ ଦିନ କେନ୍ସି ଧାନ୍ ଲଙ୍ଗ୍ ଡ୍ୟୁରେସନ୍ ବାଲାକେ କେନ୍ସି ଧାନ୍ ନି ପାରି। ଆଉ ଇ ଲଙ୍ଗ୍ ଡ୍ୟୁରେସନ୍ ବାଲା ଧାନ୍‌କେ ଯତନ କରବାର୍ ଲାଗି ହେଲେ ହେନ୍ତା ଚାଷୀ ଦରକାର। କେଁ ହେସି ଦେଖ, ଜହ ଦିନ ତକ୍ ଧ୍ୟାନ ଦେବାର୍ ଲାଗି ପଡ଼୍ସି। ଆମେ ଦେଖ, ପହଲା ପକାମା ବୋଇଲେ 25ନୁ ନେଇକରି 30 ଦିନରେ ହେଇଥିସି। ଆଉ ଇ ଭେରାଇଟିକେ ଆମେ ଯଦି ଆମର୍ ଜମିରେ ଯଦି ଜଗଉଛୁଁ ବୋଇଲେ, ଜଗାବାର୍ ଦିନ ଠାନୁ ଦେଖ, ଆମକୁ ଅଧିକା ଦିନ ତକ୍ ପିଲ୍ ଦେଇଥିସି, ଯେନ୍ଥିଟା କି ଆମର୍ ଲଙ୍ଗ୍ ଡ୍ୟୁରେସନ୍ ବାଲା ଯେନ୍ ଧାନ୍ ଥିସି ଯେ ଅଧିକ ମାତ୍ରାରେ ପିଲ୍ ଦେଖବାର୍ ଲାଗି ମିଲଥିସି। ଯେନ୍ ଆପଣମାନେ ଫଟୋରେ ବି ଦେଖୁଥିବେ କି କେନ୍ ଜାଗାରେ ଆପଣମାନେ ଅଧିକ ମାତ୍ରାରେ ପିଲ୍ ଆସବାରଟା ବି ଦେଖୁଥିବେ, ସେଟା କେନ୍ଟା ଲଙ୍ଗ୍ ଡ୍ୟୁରେସନ୍ ବାଲା ଧାନ୍‌ରେ ହିଁ ସେ ସେନ୍ତା ହିସାବେ ପିଲ୍ ଦେଖବାର୍ ଲାଗି ମିଲଥିସି। ଆଉ ଲଙ୍ଗ୍ ଡ୍ୟୁରେସନ୍ ବାଲା ଧାନ୍‌ରେ କିନି ତାର୍ ଯେନ୍ ଦାନା ଥିସି, ଦାନା ବତୁରିବାର୍ ଲାଗି ବି ବହୁତଟେ ସମୟ ମିଲିଥିସି, ଯଦି ଠିକ୍ ସମୟରେ ଯଦି ଆପଣମାନେ ଜଗେଇଛନ୍ ବୋଇଲେ। ଆଉ ଇ ଧାନ୍‌କେ ଯଦି ଆପଣମାନେ ପହଲା ପକେଇଛନ୍, ବହୁତ ଦିନ କରିଦେଇଛନ୍, ଯତନ ପାତନ କରବାର୍ ଥିନ୍ ଯଦି ଆପଣମାନେ ଠିକ୍ ହିସାବେ ଧ୍ୟାନ ନି ଦେଇ, ଆଉ ଠିକ୍ ହିସାବେ ପ୍ରଡକ୍ସନ୍ ଯଦି ନଉ ବୋଇଲେ ଆପଣମାନେ ଥୋଡ଼େ ପାଇପାରବେ, ନି ପାଇପାରନ୍ ପ୍ରଡକ୍ସନ୍। ଆଉ ଇ ଯେନ୍ ଆମର୍ ଲଙ୍ଗ୍ ଡ୍ୟୁରେସନ୍ ବାଲା ଧାନ୍‌ର ପ୍ରଡକ୍ସନ୍ କେତେ ହେଇଥିସି ଜାନିଛ? 30ରୁ ନେଇକରି 45 କୁଇଣ୍ଟାଲ ତକ୍ ପ୍ରଡକ୍ସନ୍ ହେଇଥିସି, ହେଲେ ଚାଷୀର ଯତନ ହିସାବେ। ଦେଖ, ଗୁଟେ ଚାଷୀ କାଁ ହେଲା, ସର୍ଟ ଡ୍ୟୁରେସନ୍ ବାଲା ଧାନ୍ କରିଛେ, ଠିକ୍ ହିସାବେ ଧ୍ୟାନ ଦେଇଛେ, ଆଉ ଗୁଟେ ଚାଷୀଟେ ଲଙ୍ଗ୍ ଡ୍ୟୁରେସନ୍ ବାଲା ଧାନ୍ କରିଛେ, ଜହ ଦିନିଆ ଧାନ୍ କରିଛେ, ସେ ଯଦି ଠିକ୍ ହିସାବେ ଧ୍ୟାନ ନି ଦେଇ ବୋଇଲେ ଦୁହି ତୁରର ପ୍ରଡକ୍ସନ୍ ବି ସେମ୍ ହେଇପାରେ, ଦୁହି ଲୁକ 25 କୁଇଣ୍ଟାଲ ବି ଉତରେଇ ପାରନ୍। ତ ଇ ଲଙ୍ଗ୍ ଡ୍ୟୁରେସନ୍ ବାଲାକେ ଆପଣମାନଙ୍କୁ ଧ୍ୟାନ ଦେବାଟା ବହୁତ ଜରୁରୀ ହେ। ଆଉ ଆପଣମାନେ ଖାଲ୍ ବାଲା ଜମିନ୍ ଆଉ ଅଧିକ ପାଏନ୍ ରହୁଥିବାର ଜାଗାରେ ଜାଗାରେ ଯଦି ଇ ଲଙ୍ଗ ଡ୍ୟୁରେସନ୍ ବାଲା ଧାନ୍କେ ଯଦି କରବେ ବୋଲେ ଭଲ୍ ପ୍ରଡକ୍ସନ୍ ପାଇ ପାରବେ। ପାଏନ୍ର ଯଦି ବଢ଼ିଆ ହିସାବେ ବ୍ୟବସ୍ଥା ଅଛେ ବୋଲେ 20,000 ଜଗେଇ ପାରବେ। ଆପଣମାନଙ୍କର କେନାଲର ଯଦି ବ୍ୟବସ୍ଥା ଅଛେ ବୋଲେ, ପାଏନ୍ ଜଳସେଚନର ଯଦି ଠିକ୍ ବ୍ୟବସ୍ଥା ଅଛେ ବୋଲେ, ସେ ଜାଗାରେ ବି ଆପଣମାନେ ଭଲ୍ ପ୍ରଡକ୍ସନ୍ ପାଇ ପାରବେ। ଆଉ ମତେ ଲାଗ୍ସି ଯେ ଇ ଲଙ୍ଗ ଡ୍ୟୁରେସନ୍ ବାଲା ଧାନ୍ ଯଦି କରୁଛନ୍ ବୋଲେ ନିହାତି ଭାବରେ ଆପଣମାନେ ହାଇବ୍ରିଡ୍ ଧାନ୍ ଲଗାବେ ବୋଲେ ଇତାର ପ୍ରଡକ୍ସନ୍ ବହୁତ ବଢ଼ିଆ ହେବା, ମତେ ବାଗିର୍ ଲାଗ୍ସି। ତ ଏତ୍କି ଥିଲା ଆମର ଇଟା ଡ୍ୟୁରେସନ୍ ଉପରେ ଭିଡିଓ। ଆଉ ଇ ଜିନିଷ୍ ମାନକୁ ଯଦି ଆପଣମାନେ ଠିକ୍ ହିସାବେ ଯଦି ଆପ୍ଲାଏ କରବେ ବୋଲେ ନିହାତି ଭାବରେ ଭଲ୍ ପ୍ରଡକ୍ସନ୍ ଉଠେଇ ପାରବେ ଆପଣମାନଙ୍କର ଧାନ୍ର ହିସାବେ। ତ ଏତ୍କି ଥିଲା ଆମର ଭିଡିଓ। ନମସ୍କାର।